ମୋର ନାମ ଶ୍ରୀମତୀ ଭଗବତୀ ତାଣ୍ଡି, ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ତୁମୁରିପାଣି। ଆଉ ଆଜି ଲିପୁଡ଼ ସପ୍ତାହର କାର୍ଯ୍ୟ ଦିବସ 2 ଏବଂ ସଂଖ୍ୟା ଗଣନ ଜାନବାର୍ ଲାଗି ଆମେ କିଛି ପ୍ରକାର TLM ଛୁଆମାନକେ ଦିଆ ହେଇଛେ। ଆଉ ଛୁଆମାନେ TLM ନେଇକରି ଯୋଗ ବିଯୋଗ ଶିଖବେ। ଦେଖ, ଇନ କାଣା ଦିଆ ହେଇଛେ? ମାଚିସ୍ ଅଛେ, ଗିଲାସ, ଡଙ୍ଗା, ଗାଡ଼ି, ଚୁଡ଼ି ଅଛେ, ତାପରେ ଆଇସ୍କ୍ରିମ କାଠି ଅଛେ। ଇ ଭିତରୁ ଆମେ କାଣା କର୍ମା? ମୁଇଁ ଯାହାକେ ଯେତ୍କି କହେମି ସେତ୍କି ଦେଖାବ ଆଉ ସେଟାକେ ମେସାବ। ବୁଝିପାରଲ କି ନି? ହାତରେ ଟାକବ, ମୁଇଁ ଯାହାକେ ଡାକମି ସେ ଆଏବା। ବିକି ଆ। ତିନଟା କଲମ ବାହାର କରା, ତିନଟା କେଚ୍ ପେନ୍ ବାହାର କରା, ତିନଟା କେଚ୍ ପେନ୍ ବାହାର କରା। ଆଉ ଆଇସ୍କ୍ରିମ କାଠି ଚାରଟା ବାହାର କରା, ନାଇଁ, ଦୁଇଟା ବାହାର କରା, ଦୁଇଟା, ଦୁଇଟା। ଇଟା ଆଇସ୍କ୍ରିମ କାଠି ଦୁଇଟା ବାହାର କରା। ହଁ, ଇଆଡ଼କେ ଆ, ଇଆଡ଼କେ ଆ, ସବକେ ଦେଖାବୁ। ଦେଖ, ଗୁଟେ ହାତେ କେଚ୍ ପେନ୍ ଧର, ଗୁଟେ ହାତେ ଆଇସ୍କ୍ରିମ କାଠି ଧର। ଦେଖ, ଡେବନି ହାତେ କେତେଟା ଧରିଛେ? ଚାରଟା ଅଛି କି ତିନଟା? ଭଲ୍ କରି ଦେଖ। ଡେବନି ହାତେ କେତେଟା ଧରିଛେ? ଆଉ ଭୁଜନି ହାତେ କେତେଟା ଧରିଛେ? ଦୁଇଟା ମିଶିକରି କେତେ ହେବା? ପାଞ୍ଚ ହେବା, ନାଇଁ? ଆଚ୍ଛା, ଇହାଦେ ଗନବା, ବିକି ଗନବା, ସବୁକେ ଗନି ଦେ, ଇନ ତଲେ ଥୁଅ, ଗୁଟେ ଗୁଟେ କରି ଗନତେଲ୍ ଯିବୁ। କେତେଟା ହେଲା? ପାଞ୍ଚଟା ହେଲା, ଭେରି ଗୁଡ୍, ବସ୍। ତାପରେ ପ୍ରେମ ଆ, ପ୍ରେମ ଆ, ମାଚିସ୍ ଖାଡ଼ି ଚାରଟା ଆନ୍, ମାଚିସ୍ ଖାଡ଼ି ଚାରଟା ଆନ୍। ହଁ, ଚାରଟା, ନାଇଁ, ନାଇଁ, ହେନ୍ତା ଖୋଲ ରଙ୍ଗେ ଆନ୍। ମାଚିସ୍ ଖାଡ଼ି ଚାରଟା ଆନ୍। ହଁ। ଚାରଟା ଆନ୍, ଚାରଟା ବେଟି କରି ଆନ୍। ଠିକ୍ ଅଛେ। କଲମ ଯୁଡ଼େ ଆନ୍, ଏଇ କେଚ୍ ପେନ୍ ଦୁଇଟା ଆନ୍। ହଁ, ସମସ୍ତଙ୍କୁ ଦେଖା, ଇଆଡ଼େ ଦେଖା। ଦେଖ, ଡେବରି ହାତେ କେତେଟା ଧରିଛେ? ଡେବରି ହାତ କେନ୍ଟା? ଏଇଟାକେ କହେସନ୍। ଡେବରି ହାତେ କେତେଟା ଧରିଛେ? ଚାରଟା। ଭୁଜନି ହାତେ କେତେଟା ଧରିଛେ? ଆମେ ଏଟା